ଆରୁ ଟଙ୍ଗା ନି ନି କରି କେହେନୁ ପଲେଇ ଯିବେ ନା? ହେଁ? ଏ ବା, ଏ ନନୀ। ହଁ। ତମେ ମାନେ କେଁ କାଜେ ଯିବାର ଲାଗି ଏତ୍କି ହରବାର ହଉଥିଲ? କାଏଁ ସେ କରମୁ ଇନ? ଟଙ୍ଗା ନିନୁ କେ ରେ ଭକୁଆ, ପଏସା। ଦିଅନି କେ ଟଙ୍ଗା। ଟଙ୍ଗା ଦେମୁ ଯେ ରହନୁ। ପହଲା ନାଁ, ଗାଁ, ଠିକଣା କହେବୁ ବେଲେ ତ ପଏସା ଦେମି ରେ ନନୀ। ହେନ୍ତି କେଁ? ହେନ୍ତି ଦିଦେମି ନା କେଁ? ହେନ୍ତି ଦିଦେଲେ ତ ଭତ୍ତା ବାଣ୍ଟୁଛେ ବଲବେ ଲୋ। ହେଁ? ଯେ ନନୀ। ହଁ। ତୋର୍ ନାଁ ଟିକେ ହେଲେ କହନି ଗୋ। ଆମେ ତ ଚାରି ଭଉଣୀ ଅଛୁଁ। ହଁ। ପ୍ରଥମେ କାହାକୁ ପଚାରିବ, ପଚାରି ନିଅ। ହେନ୍ତି କେଁ? ହଁ। ତୋକେ ଟିକେ ଲେଟ୍ ଲାଗବା। ହଁ, ହଁ। ହଁ, କହେନି। ଚାରଟା କେ ଚାରଟା ଅଛତ ରେ ବୁଆ, କେନ୍ ତ କାହାର ନି କମ୍ ନି ସେ। ହେଁ? ପହଲା କାହାକେ ପଚରାସି ବୋଲଛେଁ। ଇଟା ଗୁଟେ ଖମାତି ଜାକି ହେଇଛେ। ଇଟାକେ ପହଲା ପଚରେ ଦେଖସି। ଏ ନନୀ, ଏ। ଏ ତାର ବଡ଼େ, ତାର ବଡ଼େ। ଗୁଡ଼ୁମ୍ ନି କରବାର ଆଡ଼େ ବୁଆ। ଏ ନନୀ। ଧେତ୍ ତେରି କି। ବଂଶୀ ବାଲେ ମୋହନ ପ୍ୟାରେ, ଇ ଭୁସ୍କି କେ ମୋର୍ ସାଙ୍ଗେ ସେଟିଂ କରିଦେ। ବୁଆରେ, ଯେ ବୋଲିକରି କହେଲେ ବି ନି ଶୁନବାର। ଏ ନନୀ, ଏ ଅଲାଜୁକିଆ। ଧେତ୍, ପାଖକେ ଯିକରି ଡାକବାର୍ କେ ପଡ଼ବା ରେ ବୁଆ। ବାଇଗନ୍। ତୋର୍ ଦାଦିର୍ ବାଇଗନ୍। ଏ ନନୀ। ହଁ। ଶୁନୁଛୁ କି ନି ଗୋ? ନାଇଁ ଶୁନବା। ନାଇଁ ଶୁନବା? ହଁ। ତୋର୍ ମାଇଣ୍ଡଟା ଇ ଗାଁର୍ ପିଲାମନକର୍ ଆଡ଼େ ଅଛେ ବଲ୍ ହେନ୍ତା ତ। ନି ଶୁନବାର୍ ବଲସି, ଘେଁସରାମି ଯେ ସୋର୍ ପେହବୁ। ଏତ୍କି ବେଲନୁ ରଡ଼ୁଛେଁ, ରଡ଼ି ରଡ଼ି ମୋର୍ କଣ୍ଟନଳା ଶୁଖି ଗଲା ନା, ନି ଶୁନବାର୍ ବଲସି। ଯେ ନନୀ। ହଁ। କଥା ଗୁଟେ କହେମି କେଁ? କହ ଟିକେ। ଏ ନନୀ। ହଁ। ଶୁନ୍ ତ, ତୋର୍ ନାଁ ଟିକେ କହନି ଗୋ। ମୋର୍ ନାଁ? ହଏ। ମୋର୍ ନାଁ ଜାନଲେ କେଁ କରବ ଯେ? ତୋର୍ ନାଁ ଜାନଲେ କେଁ? ହଏ। ଲେଟ୍ରିନ୍ ଗୁଟେ ଦେଖନି, ବେଲବୁଡ଼େ ହଗୁଥିବୁ, ସକାଲେ ହଗୁଥିବୁ, ଖଉଥିବୁ, ହଗୁଥିବୁ, ଖଉଥିବୁ, ହଗୁଥିବୁ। ସତେ କେଁ? ହଏ, ମୁଇଁ ସେ ସର୍ଭେ ବାଲା ଏ କିନି। ହଁ। ହେଥିଲାଗି ତୋର୍ ନାଁ ଟିକେ କହ ବୋଲଛେଁ। ମୋର୍ ନାଁ ଶୁନବ? ହଏ। ହେଲେ ଏ। ଓ। ଗୋଟେ କଥା ଜାଣିଛ? ନାଇଁ ଜାନବାର୍ ଗୋ। ଶୁନବ? ଶୁନା ହ। ଏ ମୁଇଁ ଯାଉଥିଲେ ଚାଲି। ଏ ବୁଆ, ତମେ ଯାଉଥିଲେ ଚାଲି। ଗାଁ ବଜାର ଖୋଲି। ଆଗାରେ ପଛାରେ ମୋର୍ ହଜାରେ ପିଲା। ଏ ବୁଆ। ଏ ମୁଇଁ ଯାଉଥିଲେ ଚାଲି, ଗାଁ ବଜାର ଖୋଲି, ଆଗାରେ ପଛାରେ ମୋର୍ ହଜାରେ ପିଲା। ମତେ ଦେଖି କରି, ମତେ ସତେ ଖୁଲମ ଖୁଲା। କହୁଛନ୍ ଖୁଲମ ଖୁଲା, ଡର ଲାଗୁଛେ ମତେ ପିଲା। କହୁଛନ୍ ଖୁଲମ ଖୁଲା, ଡର ଲାଗୁଛେ ମତେ ପିଲା। ଏ ମୁଇଁ ଯାଉଥିଲେ ଚାଲି, ଗାଁ ବଜାର ଖୋଲି, ଆଗାରେ ପଛାରେ ମୋର୍ ହଜାରେ ପିଲା। ମତେ ଦେଖି କରି, ଭଲ ପାଉଛୁ ବୋଲି, କହୁଛନ୍ ମତେ ସତେ ଖୁଲମ ଖୁଲା। ବୁଆରେ, ତୁଇ ଗାଁର୍ ମଝା ଖୋଲି ଚାଲି ଯାଉଥିସୁ। ହେଁ? ମୁଇଁ ତ ତୋକେ ନେଇ ଦେଖବାର୍ ବୁଆ। ଇ ଗାଁ ଥି ଚାଲବାରଟା। କେନ୍ ଗୁଟେ ଆସିଛେ ଆର୍ ଏ ଗାଁ ରୋଡ ମଜା ଖୁଲି ଚାଲି ଯାଉଛେ ପରେ। ଲାଜ ନି ଥିଲାଟା। ହୁଟ ବିସରମେ, ଘୁଚ। ଲାଜ ନେଇ ରେ ପିଆଜ। ଗାଁର ମଝି କରୁଛୁ ତୁଇ ନାଟ। ଏ ବୁଆ, ଇଟା ଗୁଟେ ତ ପୁରା କଡ଼ା ଦିଶୁଛେ ଆର ବୁଆ। ରଙ୍ଗ ବିରଙ୍ଗେନ ପେର୍ରା ଗଡ଼େନ ବାରି ଡ୍ରେସ ପିନ୍ଧିଛେ। ଇବାର ଦେଖ ଲହର ଝପର, ହେବାର ଦେଖ ଲହର ଝପର। କଣ? ଇ ନନୀକେ ଟିକେ ଡାକି କରି ପଟା ପୁଟି କଲେ ଟିକେ ହେବା ରେ ବୁଆ। ଏ ନନୀ, ଏ ଗୋ, ଶୁନୁଛ କେ ଗୋ ତାର ବଡ଼ା? ଧେ, ଭୁଇଁରି ଭୁଁରାଟା ଭେଲେ ଆଡ଼େ। ଏ ନନୀ! ଏ ନନୀ! ଶୁନି ପାରଛୁ କି ନି ରେ ଭେରି? ଏ! ମଣା ଗିଲିଛୁ। ତୋର ନାଁ ଟିକେ କହ ରେ ବେଡ଼ି। ଚାବୁ କେ ମକେ ଦେଖୁଛୁ ଯେ। ଏ। ଓ। ଆମେ ନାନୀ କୁନ୍ଦିଟା ଗୋ। ଏତ୍କି ବେଲନୁ ବରା କରୁଛେ ଆରେ। ସେ ତ କୁନ୍ଦିଟେ ହୋ। ନି କହି ଦାଦା କେ ମୁଇଁ କହି ନି ପାରେ ବୋଲି କରି। ତୋକେ କେ କୁକୁରା ଜର ଆନୁଛେ ଭେ। ବଡ଼ ବେରି। ଏ ବାଟ ଘୋଚ। ଏନ୍ତି କୁନ୍ଦି ବେଡ଼ିଟା ମାନେ ଜୀବନ ଥି ଆସଲେ, ଭାତ ମାଗଲେ ପେନ୍ ଦେବେ, ପେନ୍ ମାଗଲେ ଥିର୍ ଦେବେ। ହେଁ? ଯେ ଗୋ। ହଁ ଗୋ। ତମର ନନୀ ତ ଭଏରିଟା ଗୋ। ହଏ। ତମେ ଶୁନି ଶୁନା ପାରଛ କି ନି? ଶୁନସି ଗୋ, କହନି କେ? ହଏ। ଯେ କଥା ଗୁଟେ କହେମି କେଁ ଗୋ? କହ ଗୋ। ତମର ନାଁ ଟିକେ କହନି ଗୋ। ଇମା, ମୋର୍ ନାଁ ଜାନଲେ କାଏଁ କରବ ଯେ? ତମର ନାଁ ଜାନଲେ ହଏ। ଆଧାର କାର୍ଡ ଗୁଟେ ଗୁଟେ ବନେଇଦେମି ଗୋ। ମା, ଆମେ ବନେଇଛୁ ନା। ତମେ ବନେଇଛ ନା? ହଏ। ମୁଇଁ ଆର୍ ତାର ସେକେଣ୍ଡ ଆଧାର କାର୍ଡ 1 ବାହାରିଛେ, ମୁଇଁ 2 ବାହାର କରମି ବୋଲଛେଁ। ମା, ସତେ କେଁ? ହଏ, ଆମର ଆଡ଼େ ହେନ୍ତିଟା ବି ବାହାରଲା ନା। ତମର ଆଧାର କାର୍ଡ ବନେଇ କରି କିନି, ହଁ। ତମକେ ସୁଭଦ୍ରା ଯୋଜନାର ଫରମ ଗୁଟେ ଗୁଟେ ଦେମି। ହେତି 5-5 ହଜାର ଟଙ୍କା ମାସକେ ମାସ ପାଏବ। ମା, ସୁଭଦ୍ରା ଯା ଅନଲାଇନ କରିଥିନି ଗୋ, ପଇସା ନାଇଁ ପଡ଼ି। ଇସ୍, ହରେ ବେଡ଼ି, ତୁଇ ଆମର ବାରି ଲୋକକେ କହେବୁ ବେଲେ ସିନା ତୋର ପଇସା ପଡ଼ବା। ତୁଇ ଯିବୁ ଆରୁ ସେ କମ୍ପ୍ୟୁଟର ବାଲାକେ ମୋର୍ ଆଧାର କାର୍ଡ ଧର, ମୋର୍ ଇ ଫରମ ଧର ବଲବ ଯେ କେନ୍ ଆଡ଼ୁ ପଡ଼ବା ରେ ବେଡ଼ି। ଓକେ। ପିଲାକେ କହ, ପିଲାକେ। ଯେ ଶୁନ୍ ତ, ହଁ। ତୋର୍ ନାଁ ଟିକେ କହ ଯେ କାଲକେ ଗଦ ଗଦେଇ କରି, ଗଦ ଗଦେଇ କରି 10,000 ଛିନବୁ, ଦୁଇ ପାରଟା ଏକେ ଥରେ ଛିନବୁ। ନାଇଁ ଗୋ, ମୁଇଁ ନାଇଁ କହେ ମୋର୍ ନାଁ। ନାଇଁ କହ। ହଏ। ଯେ କଥା ଗୁଟେ କହେମି କେଁ? କହନି କେଁ? ଏ ନନୀ। ହଁ। ଯେ ଶୁନ୍ ତ ଗୋ। ହଁ ଗୋ। ଯେନ୍ ଦିଶୁଛୁ ଯେ ତ ପୁରା କ୍ୱାଲିଟି ଆରେ ନନୀ। ସତେ କାଏଁ? ହଏ। ଚକା ମୁହେଁ ଲମ୍ବା ବେନି, ସାଜିଛେ ରେ ଯତ୍ନେ ନନୀ, କହୁଛେ ରେ ପ୍ୟାର୍ ମତେ କର। ଏ ମେରା ଦିଲ, ଏ ମେରି ଜାନ୍। ଉଡ଼ି ବାବା। ଚକା ମୁହେଁ ଲମ୍ବା ବେନି ବେଲାକର ଗୋଡ଼େ ହାତେ ଲାତ ମାରୁଛେ। ନାଟ ପରା କରୁଛୁ କେରେ ନନି? ଏ ଗୋ, କେ ଖରାପ କଥା ଗୁନି କହେନି ନି ଗୋ ତକେ? ହେଁ? ଠେଲକି ଦେବାର କେ ଉପରେ ଅଛୁ ଯେ। ଆମର ଘରଟା ଦେଖିଲେ ଗୁଏଲ ଦେବା ଗୋ। କେନେ ଗୁଏଲ ଦେବା? ହାୟ ଦେଖୁଛ ସେଇଟା। କେନ୍ତା ହୋ ସଡ଼ୁ? ଓ ସଡ଼ୁ। କ୍ୟା ବୋଲଛ ଯେ? ଦେଖେଇଦେମି କେଁ? ହେଁ? ଦେଖେଇଦେମି? ଦେଖେ ଦେଖନି ଗୋ। ତାହେଲେ ଦେଖ ଗୋ। ବୁଢ଼ା ବା, ଆଠେ କୁରେନ୍ତି ବୁଢ଼ା ବା ବୁଆ। ତୋକେ ଲାଜ ନି ଲାଗବା କି? ଗଞ୍ଜା ଧାରି ବାଲା ଅଛେ ଆର୍ ତୁଇ ସେ ବାବୁକେ ମନ କରୁଛୁ। ତୋର ନିକେ ବି କାମ ନାଇଁ ଦିଏ ରେ ବୁଆ। ବାକି ରହଲା ଆର୍ ଗୁଟେ, ତୋର ନାନୀକେ ସିଓର ପଟାମି ବୁଆ। ତୁଇ ଘୁଚ। ଅଲଗାଟାକେ ମନ କରୁଛେ ଦେଖନୁ ରାଣୀ। ଏ ତାର ବଡ଼ା। ଦେଖନୁ ହୋ ଟିକେ। ଇ ତ ଭାତ ପଖାଲ ନି ଖେଇକରି ଆସଲା ନା ବାର୍ ଲାଗୁଛେ ଆରେ। ଏ ନନୀ, ମହୁଲ ଗଛ ବାର ଦିଶଛେ ଆଡ଼େ ବୁଆ। ଜେସି ତ ବାକି କିଛି ହେନି। ଏ ନନୀ। ହଁ। ତୋକେ ହେତ୍କି ବେଲନୁ ଡାକୁଛେଁ, ତୁଇ ହେ ଟେଟକୁନେ କେଁ କରିଛୁ ରେ? ବସିଥିଲୁ, ଝାଡ଼ା ବସିଥିଲୁ କେଁ? ଇସ୍। ଯେନ୍ ହଗା ହଗି ଦିଛେ ଯେ ପୁରା ଗନ୍ଧି ଯୁଛେ ହୋ। ଯେ ନନୀ। ହଁ। କଥା ଗୁଟେ କହେମି କେଁ? କହନି କେଁ? ତୋର ନାଁ ଟିକେ କହନି ଗୋ। ମୋର୍ ନାଁ ଶୁନବ? ହଏ। ଏ ହିରୋ। ଇସ୍। ତମେ ନା ଆଜି ବହୁତ ହଟ୍ ଦେଖା ଯାଉଛ ମ। ଡବଲ ଓକେ ରେ ବୁଆ। ଏ ନନୀ। ହଁ। ତୁଇ ବି ପୁରା ବିୟୁଟିଫୁଲ ଦିଶୁଛୁ ରେ। ସତେ କେଁ? ଯେ କଥା ଗୁଟେ କହେମି କେଁ? କହନି କେଁ? ତୋକେ ଦେଖଲା ବେଲୁ ନି କେଁ, ମୋର୍ ଦିଲ୍ ପୁରା ଇଆଡୁ ଗୁଟେ ବାହାରି ଯାଉଛେ, ଇବାଡୁ ଗୁଟେ ବାହାରି ଯାଉଛେ। ଏନ୍ତି କରି ଛାପକି ଦେଖୁଛେଁ, ଏନ୍ତି କରି ଛାପକି ଦେଖୁଛେଁ, ଫେର୍ ଏନ୍ତି ଏନ୍ତି ହେଇଯାଉଛେ। ସତେ କେଁ? ହଏ, ତାର୍ ମାନେ ବୁଝି ପାରଲୁ କେଁ? ନାଇଁ, ନାଇଁ। ତାର୍ ମାନେ ମୁଇଁ ତୋକେ ଲଭ୍ କରସି ରେ ନନୀ, ଲଭ୍ କରସି। ହେନ୍ତା କେଁ? ଏ ନନୀ। ହଁ। I love you. I love you too. ବାଇଗନ୍। ତୋର ଦାଦିର ବ୍ୟାଗ, ତୋର ଦାଦିର ବ୍ୟାଗ। I love you two ବେଲୁ କି ଥୁ ବେଲୁ ରେ ନନୀ? ଟୁ ବେଲି। ଟୁ ବେଲୁ। ମୁଇଁ ଯେ I love you ଥୁ ବେଲୁ ବୋଲଛେଁ। ହେନ୍ତା କେଁ? ହଏ, ଯେ ଶୁନ୍ ତ। କହ ତ। ତୁଇ ଯେନ୍ ଦିଶୁଛୁ ନା, ତୋର ଲାଗି ମୁଇଁ ପାଗଲ ବୋଝା ଲେଖେ ଲାଗି ଯାଉଛେଁ ରେ ନନୀ। ହେନ୍ତି କେଁ? ହଏ। ତମେ ସତରେ ମତେ ଭଲ ପାଉଛ? ପୁରା ଗୁଡ୍ ଭଲ ପାଏସି ରେ ନନୀ। ସତରେ? ହଏ। କେବେ ଧୋକା ଦେବନି ତ? ନେଇ ଦିଏ ରେ ବୁଆ।